କର, ସେ ମୋର୍ ଗୁଲଗୁଲିଆକେ, ସେ ମୋର୍ କଲବଲିଆକେ କାହିଁ ଧୋକା ଦେମି ମୁଇଁ। ଆହା। ସେ ମୋର୍ ଛାତିର୍ କଲିଜାକେ, ମନର ରଜାକେ କାହିଁ ଭୁଲି ପାରମି ମୁଇଁ। ତୁଇ ବୁଢ଼ାଟାକୁ ପାଇକରି ଏତେ ହେଉଛୁ। ଏ ମା, କେନ୍ତା ନାଇଁ ହୋ? ମୋ ଲେଖା ଡିଡ଼ା ପିଲାଟେ ପାଇଥିଲେ କେତେ ନାଇଁ ହେଉ। ହେ ମକର, କେଭେ ଉଡ଼ାଲୁ ବଲତେ, କେଭେ ବୁଡ଼ାଲୁ ବଲତେ, କେଭେ ହଜାଲୁ ବଲତେ, କେଭେ ନସାଲୁ ବଲତେ ବୋଲେ ଗୁଟେ କଥାଟେ ହେତା। ନା ଗୋ, ଦେଖୁଥ ମା ବହେନ ମାନେ, ବୁଢ଼ା କାଲେ 16 ବର୍ଷିଆ ଟୁକେଲଟେ ବିହା ହେଇଛେ, ବୁଢ଼ା କେନା କହେବା? ଯଦି କହେଲି ବୋଲେ ତାର ବେଗ ପତର ବାନ୍ଧିକି ଲକ୍ଷ୍ମୀ ବସରେ ପଲାବା ବୋଲି ବୁଢ଼ା ନାଇଁ ଡରେ। କେତେ ସୁତରଟା ଜାନି ନାଇଁ ତମେ। ଏନ୍ତା ଭଳିଆ ସୁତରଟା ପିଲା। ମଥା ସିନା ମୋର୍ ମକର। ମଥା ସିନା ମୋର୍ ମକର। ହେଲେ ସିନ୍ଦୁର ସ୍ୱାମୀଙ୍କର ପାଇଁ ମକର। ସେ ମୋର୍ ଗୁଲଗୁଲିଆକେ, ସେ ମୋର୍ କଲବଲିଆକେ, ସେ ମୋର୍ ଗୁଲଗୁଲିଆକେ, କଲବଲିଆକେ କାହିଁ ଧୋକା ଦେମି ମୁଇଁ? ସେ ମୋର୍ ଛାତିର୍ କଲିଜାକେ, ମନର ରଜାକେ କାହିଁ ଭୁଲି ପାରମି ମୁଇଁ? ହାତ ସିନା ମୋର୍ ମକର। ହାତ ସିନା ମୋର୍ ମକର। ହେଲା କକା ଯତ ସ୍ୱାମୀଙ୍କର ପାଇଁ ମକର। ସେ ମୋର୍ ଗୁଲଗୁଲିଆକେ, ସେ ମୋର୍ କଲବଲିଆକେ, ସେ ମୋର୍ ଗୁଲଗୁଲିଆକେ, କଲବଲିଆକେ କାହିଁ ଭୁଲି ପାରମି ମୁଇଁ? ସେ ମୋର୍ ଛାତିର୍ କଲିଜାକେ, ମନର ରଜାକେ କାହିଁ ଧୋକା ଦେମି ମୁଇଁ? ହେ ମକର, ଯେତେବେଲେ ମୋର୍ ମା ବାପା ମୋର୍ ହାତ୍ ଧରେଇ ଦେଲେ, କାଁ ବୋଇଲେ ଜାନିଛ? କାଁ ବୋଇଲେ? ହେ ମକର, ଝିଲ, ଆଜଠାନୁ ତୁଇ ଜାଣା କଲେ କରବୁ, ହେଲା। ମୋର୍ ମେଛାକେ ତଲ୍ ନି କରବୁ, ମୋର୍ ମୁଡ଼କେ ତଲ୍ ନି କରବୁ ବୋଇଲେ। ହେ ମକର, ସେ ଦିନକେ ଆର୍ ମୁଇଁ ଭୁଲି ପାରମି କେଁ? ହେଁ? ସେ ଦିନକେ ଆର୍ ମୁଇଁ ଭୁଲି ପାରମି କେଁ ମକର? ହେଁ? ନାଇଁ ଭୁଲି ପାରେ ମକର। ଆଗୋ ମା ବାପା ମାମୁଁ ଭାଇ ଗୁରୁଜନ, ମତେ ଧରେଇ ଦେଇଛନ୍ ଯାହାର ହାତେ, ମକର ଲୋ ଧରେଇ ଦେଇଛନ୍ ଯାହାର ହାତେ। ତାଙ୍କର୍ ଇଜ୍ଜତ ମହତ୍ ତଲେ ପକେଇ ଦେଲେ ନାଇଁ ପଡ଼େ କେ ନରକେ। ମା ବାପା ମାମୁଁ ଭାଇ ଗୁରୁଜନ, ମତେ ଧରେଇ ଦେଇଛନ୍ ଯାହାର ହାତେ, ମକର ଲୋ ଧରେଇ ଦେଇଛନ୍ ଯାହାର ହାତେ। ତାଙ୍କର୍ ଇଜ୍ଜତ ମହତ୍ ତଲେ ପକେଇ ଦେଲେ ନାଇଁ ପଡ଼େ କେ ନରକେ। ଦେହ ସିନା ମୋର୍ ମକର, ଦେହ ସିନା ମୋର୍ ମକର, ହେଲେ ମନ ତ ସ୍ୱାମୀଙ୍କର ପାଇଁ ମକର। ସେ ମୋର୍ ଗୁଲଗୁଲିଆକେ, ସେ ମୋର୍ କଲବଲିଆକେ, ସେ ମୋର୍ ଗୁଲଗୁଲିଆକେ, କଲବଲିଆକେ କାହିଁ ଧୋକା ଦେମି ମୁଇଁ? ସେ ମୋର୍ ଛାତିର୍ କଲିଜାକେ, ମନର ରଜାକେ କାହିଁ ଭୁଲି ପାରମି ମୁଇଁ? ହଁ। ଆମ ନନୀ ଶୁନିକରି ଜାନିଛ ତ, ଆସୁଥିବେ ନ ଇ କଥାବାର୍ତ୍ତା। ମା ଗୋ, ତମର ନନୀ ବଞ୍ଚିଛେ। ତମେ ନାଇଁ ଜାନି, ଚାଲ ଲୁକି ଦେବ, ଚାଲ ସେ ବାରିଆଡ଼େ। ଲୁକି ଦେବ ବୋଲଛୁ କା? ହ୍ୟାଲୋ। यार, ନାଇଁ ଲୁଚାନ, ଇ ଗାଁ ସରପଞ୍ଚ ପୁଅ ସାଙ୍ଗେ ଟ୍ରେନରେ ପଲଉଥିଲା ତାମିଲନାଡୁ। ଠେଲି ତାପରେ ଗୋ। ଜାନଛ? ହେ ମକର, ଆର୍ କାଣା ହେଇଛେ ଜାନଛ? କାଣା ହେଇଛେ? ହେଁ? ଜଣେକେ ଭଲ୍ ବୋଇଲେ କେନ୍ତା, ଆର୍ ଖରାପ ବୋଇଲେ କେନ୍ତା କହ ତ? କେନ୍ତା? ହେଁ? ଆଗୋ ସୁକର୍ମ କରି କ୍ଷଣେ ବଞ୍ଚିଲେ ବି ଯୁଗେ ବଞ୍ଚିଥିଲା ପରି, ମକର ଲୋ ଯୁଗେ ବଞ୍ଚିଥିଲା ପରି। ଆର୍ ନିନ୍ଦା ଅପମାନେ ଯୁଗେ ବଞ୍ଚିଲେ ବି ମରିଗଲା ସାଙ୍ଗେ ସରି। ଆଗୋ ସୁକର୍ମ କରି ନ କ୍ଷଣେ ବଞ୍ଚିଲେ ବି ଯୁଗେ ବଞ୍ଚିଥିଲା ପରି, ମକର ଲୋ ଯୁଗେ ବଞ୍ଚିଥିଲା ପରି। ନିନ୍ଦା ଅପମାନେ ଯୁଗେ ବଞ୍ଚିଲେ ବି ମରିଗଲା ସାଙ୍ଗେ ସରି। ରାମ ବଲେ ଧର୍ମ ମରସିନା, ରାମ ବଲେ ଧର୍ମ ମରସିନା, ହେଲେ କରମ ତ ସ୍ୱାମୀଙ୍କର ପାଇଁ ମକର। ସେ ମୋର୍ ଗୁଲଗୁଲିଆକେ, ସେ ମୋର୍ କଲବଲିଆକେ, ସେ ମୋର୍ ଗୁଲଗୁଲିଆକେ, କଲବଲିଆକେ କାହିଁ ଧୋକା ଦେମି ମୁଇଁ? ସେ ମୋର୍ ଛାତିର୍ କଲିଜାକେ, ମନର ରଜାକେ କାହିଁ ଭୁଲି ପାରମି ମୁଇଁ? ଚାଲ, ଚାଲ, ସେ ବାରିଆଡ଼େ ଲୁକି ଦେବ ନା, ଆମର ନନୀ ଆସୁଥିବେ ନା। ଯେ ନା ଗୋ ମା, ମୋର୍ ବହୁ କେହିଁ ଗଲେ ବୋଲୁଛେ। ଯେ ଜାନେ ଗୋ ତମର ବହୁ କେନ୍ ଆଡ଼େ ଯାଇଛନ୍। ଯେ ସତେ ନାଇଁ ଦେଖି ଗୋ ତମେ? ବିଲକୁଲ ନାଇଁ ମା। ତୁମେ ଦେଖିଥିଲେ ବି ଠକ୍ ସକ ପିଲା। ମୁଇଁ ଖରାପ ପିଲା ନୁହେଁ ଗୋ। ଯେ ନା ଗୋ ମା, ଯେ ପିଲା ଗୋ କେହିଁ ଗଲେ ବୋଲୁଛେ। କେନ୍ ଲୋକେ ଯାଇଥିବେ ନା? ସତେ କାଁ ଗୋ ମାମୁ? ଓଏ! ଯେ ନା ଲୋ। ବହୁ। କାଇଁ ହେଲା ଲୋ ବନି, ଏନ୍ତା ଲଢୁଥିସ? ତୁମେ ଏତ୍କି ରାତି କାହିଁ ଥିଲ ବୋଲୁଛେଁ? କାହିଁ ରାତି? କାହାକେ କହି କହି ଯାଇଥିଲ କେଁ? କେନ୍ ଆଡ଼େ ଗଲେ ତ କହେମି ବନି, ଆମର୍ ବାଡ଼ି ଆଡ଼େ ବସିଥିନି। ହେ, ଶୁନ ତ। ବସିଥିଲ? ବାରି ଆଡ଼େ ବସିଥିନି, ତମର ଦୁତି ମକର ଆଇଛନ୍ ଯେ ତାକର ସାଙ୍ଗେ କଥାବାର୍ତ୍ତା ଲାଗୁଥିନି। ସତେ କେଁ? ତମକେ ଡରି କରି ଲୁକି ଦେଇଛନ୍, ଡାକି ଦିଅ। ବୁଆ, ମତେ ଡରି କରି ଲୁକି ଦେଇଛନ୍ ବୋଲ। ଯେ ନା ଲୋ ଦୁତି ମକର। ବନେ ବନେ କାଁ ବୋଲଛେଁ, ବଢ଼ା ଦିନୁ ତ ଆଏଲ ବୁଆ। ଏ ବୁଆ, କାନ୍ ଫୁଟି ଯାଇଛେ, ଏନ୍ତା ଆଇଛନ୍ କାଁ ବୋଲଛେଁ, ଆମର ମକର ନୂଆ ନୂଆ ଆଉଛନ୍ କାଁ ବୋଲଛେଁ। ନୂଆ ନୂଆ ବୋଲସି, ମୁଇଁ ପରା ଡରୁଛେ, ତୋର ପିଣ୍ଡ ଦେଖିକି ଡରୁଛେ ଗୋ। ସତେ କାଏଁ? ଉଲଗି ଦେ ହଉଛେ। ହେନ୍ତାଟା ନାଇଁ ସେ। ଆର୍ କେନ୍ତାଟା ସେ? ଆମର ଆଡ଼େ ପେଟି କୁଟି ଲାଗ୍ସି ନା ଗୋ। ସତେ କାଏଁ? ଏ ମାମୁ, ହାଡ଼େ ନାଇଁ ଯା, ଇଆଡ଼େ। ଧର୍। ଆଶୀର୍ବାଦ ଦେମା ମକରକେ, ହେଟା ଧର୍, ମତେ ଧର୍, ତୁକାରେ ଗାଡ଼ୁଆ। ମାମୁ, ହେ ମକରକେ ଆଶୀର୍ବାଦ ଗୁଟେ ଦେମା ନା ଗୋ ମାମୁ। ଇନକେ ରହ, ହାଡ଼େ ଟିକେ ଦିଶୁ। ନାଇଁ ଗା ମକର। ଏ ବୁଆ ଗୋ ମା। ମାମୁ, ଏ ହଇ ହ ମକର ଲିଡ଼କି କିଛି କପଡ଼ା ହିଚ ପିନ୍ଧିକି। ବୁଆ ମୋଟା ଆଡ଼େ ସାଡ଼େ ଗଲେ ଗଲା ଚଲବା ବୋଲସୁ ଭାଲ। ନାଇଁ, ମୋଟା ଇଆଡ଼େ ରାମସେ ଆଡ଼େ ପଲାମି କାଁ। ମାମୁଁ ଗୋ, ଏ ହୀରାକୁଦର ବିଜଲି ବତି ମନ କଲେ କାଇଁ ଜଲସି, ହୀରାକୁଦର ବିଜଲି ବତି ମନ କଲେ କାଇଁ ଜଲସି ଗୋ, ହୋ ମନ କଲେ କାଇଁ ଜଲସି। ଆର୍ ତମର କଥା ଭାବଲା ବେଲୁ ମକର ହୋ, ଏ ମତେ କେନ୍ତା କେନ୍ତା ଲାଗ୍ସି ଗୋ, ହୋ କେନ୍ତା କେନ୍ତା ଲାଗ୍ସି। ଟେଣା ନାଗା ଟେଣା ନାଗରା ଟେଣା ଟା ଟା। ମକର ଉଠି ନାଇଁ ପାରବା କାଁ ବୋଲ? ଏ ହୋଇ ହୋ ମକର ଲିଡ଼କେ କିଛି କପଡ଼ା ଘିଚ, ଘିଚି ଘିଚି ବାମନ ଘର ପୁଇତା, ବାମନ ଘର ପୁଇତା ରେ ହେ ବାମନ ଘର ପୁଇତା। ବାଡ଼ି ତୁଇ ବିହା ହେଇଥିଲା, ଇଏ ବିହା ହେଇଥିଲା ଗୋ ମାମୁଁ। ଆର୍ ଛୁଆ ପିଲା ନା ହେଲା ବୋଲି ଛାଡ଼ିଦେଲା ତୋର ଘଏତା ରେ ହେ, ଛାଡ଼ିଦେଲା ତୋର ଘଏତା। ଶୁଇଥା, ଶୁଇଥା, ଶୁଇଥା। କାଁ ବଏଲ? ମୁଇଁ ଏନ୍ତା ମୁନୁଷଟା ଯେ ବଦଲା ନାଇଁ ନେସି, ଯେନ୍ ମୁହୂର୍ତ୍ତେ ଯାହା ହେଇଯାସି, ଆର୍ 5 ମିନିଟ୍ ପରେ କିଛି ନାଇଁ ଥିସି। ନା ମାମୁଁ, କାଣା ନେଇକି ଯିମା ଉପରକେ ଗଲେ କିଛି ନାଇଁ ସେ। ଏ ମକର, ତମେ ଯେନ୍ଟା ବି କହୁଛ, ସେଟା କେତେବେଲେ ନାଇଁ ହେଇପାରେ ଭାଇ, ତମେ ଫିରି ଯନ। ହେନ୍ତା? ହଁ ଲୋ। ପଲାବି? ପଲେଇ ଯନ। ତୁଇ ଆ ଯିମା। ଦେଖ ତ କେନ୍ତା ନଉଥିସନ୍ ଯେ। ବୁଆ, ତାର ପିଣ୍ଡରେ କିଛି ନାଇଁ ଥିଲେ ବି। ହେ ମକର, ମତେ ଜବରଦସ୍ତ ନାଇଁ କରବ ଭାଇ। ସତେ ନାଇଁ ଯା। ହଁ, ହଁ, ସତେ ନାଇଁ ଯା। କେଭେ ନାଇଁ ଗଲେ ନାଇଁ ଯିବ। ଆଜି ଦିନେ ଚାଲ। ନାଇଁ ମକର, ଇଟା ମୋର୍ ଶାଶ୍ ନନ୍ଦର ଘର୍। ଲୋକ୍ ଜାନବେ ବେଲେ ମତେ କେତେ କଥାବାର୍ତ୍ତା, କେତେ ନିନ୍ଦା ଅପମାନ ପାଇମି। ତମେ ଯ ସେ ପିଲାକେ କହିଦେବ। ହଁ। ଯେ ମକର ହୋ, ବୁଆ କେତେ ଜିନିଷ୍ ଦେବି ବୋଲି ବାବୁ ଜବାବ କରିଥିଲା ନା ଗୋ ମା। ଆର୍ ନେଇ ଦିଏନୁ। ଚାଲ ଥରେ ଯିମା ଚାଲ। ନାଇଁ ଲୋ ମକର। ନାଇଁ ଯ ତ। ନାଇଁ ହୁଏ। ମାମୁଁ, ମକର ନାଇଁ ବୋଲୁଛନ୍, ପଲାମା କାଁ ବୋଲୁଛେ। ନା ଗୋ ମାମୁଁ। ହେ ମା ଦୁତିକା ବଇଲେ ଯାଉଛି ମୁହିଁ। ହେ ମା ମୋ ବଲ ସଜନୀ ମାନିଲ ନାହିଁ, ମାନ। ହଗୋ! ମୋଟା ନୁହେଁ ସରେ କାଁଡ଼େ ଉଠୁଛୁ, ବଇଥା ଯିମା। ଆଘ ପଲାସି ବୋଲୁଛୁ। ହେ ମା ମୋ ବଲ ସଜନୀ ମାନିଲ ନାହିଁ, ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତରମ, ଶୁଣି ରାଧିକା ନ ଦେଲେ ଉତ୍ତରମ, ଗଲା ବେଲେ ତୋତେ ମାରୁଟେ କର ଯେ ଘିଚିବା ବୁଢ଼ା ହୁଡ଼ାର। ନା ରେ ଭାଇ ଖାଇ ବାଙ୍ଗରି, ମତେ ଟେକର ମାଇଲେ ମୁଇଁ ମଲେ ମୋର୍ ଛୁଆମାନକେ ପୁଷବୁ କାଁ ରେ ବାଞ୍ଝେନ୍? ତାନେ ଛୁଆ ପିଲା ନା ହେଲା ବୋଲି ମୋର୍ ଛୁଆ ପିଲାକେ ହଙ୍କାରେ ହେ ଗାଇସିଲାଟରେ ମରବୁ ଆର୍ ଖରଜୁରା ନେଇ ଆଇବୁ। ଏ ମା ଦୁତିକା ପ୍ରବେଶ କୃଷ୍ଣ ପାଶର ଯେ।